ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସମସ୍ତେ? I Hope କି ସମସ୍ତେ ବହୁତ ବଢ଼ିଆ ଥିବେ। ମୁଇଁ ବି ଯେନ୍ତା ତମେମାନେ ଦେଖୁଛ ହେନ୍ତା ହିଁ ଅଛେଁ। ଆଉ ଆଜି ତାରିଖ ହଉଛି, ଆଜି 13 ମେ, ଟ୍ୟୁସଡେ, ମାନେ ଆଜି ମଙ୍ଗଳବାର। ଆଉ ଆଜି ମାନେ ମୁଇଁ ସକାଲୁ ଗାଧି ବୁଡ଼ି କରି ଆସ୍ଲିନ। ଆଉ ଇଟା ଗୁଟେ ରୁଟିନ୍ ବନେଇ ନେଇଛେଁ ଆଘର୍ ବାଗିର୍, ମଝିରେ ସ୍କିପ୍ ହେଇଯାଇଥିଲା କେତେ ମାସ୍। ଆଗରୁ ଯେନ୍ତା ରୁଟିନ୍ ଥିଲା କିନି, ହେନ୍ତା ପୁରା ଫିର୍ ସେ ବନେଇ ଦେଇଛେଁ। ସକାଲୁ ଉଠି ଉଠା କିନା, ଗାଧା ପାଧା କରିକିନା, ପୂଜା ଫୁଜା କରିକିନା, ଖାନା ପିନା କରବାରେ। ତ ମଝିରେ କେତେ ଦିନ ସ୍କିପ୍ କରିଦେଇଥିଲି, କେତେ ଦିନ କେଁ, କେତେ ମାସ୍ ଇ ରୁଟିନ୍‌କେ ସ୍କିପ୍ କରିଦେଇଥିଲି କିଛିଟା ପ୍ରୋବ୍ଲେମ୍‌ର ଲାଗି। ତ ଇଟା ସକାଲୁ ମୁଇଁ ଗାଧି ବୁଡ଼ି କରି ଆସ୍ଲିନ। ଆଉ ଫିଲହାଲ ଇହାଦେ ଯାଉଁ ଟିକେ ପୂଜା କର୍ମା, ତାରପରେ ନାସ୍ତା ଫାସ୍ତା କର୍ମା। ଆଉ ମୁଇଁ ଇନୁ ଇଆଡ଼କେ ଡେଲି ଅପଡେଟ୍ ରହେମି ୟୁଟ୍ୟୁବରେ, ଆଉ ଆକ୍ଟିଭ୍ ରହେମି ବୋଲିକରି ଭାବିଛେଁ। ଆଉ ଭାବିଛେଁ କାଣା, ଆକ୍ଟିଭ୍ ହିଁ ରହେମି। ତ ତମେମାନେ ବି ମୋର୍ ଚ୍ୟାନେଲ୍‌ରେ ଟିକେ ଆକ୍ଟିଭ୍ ରହ, ମୁଇଁ କେନ୍ ଟାଇମ୍‌ରେ କାଣା ଛାଡୁଛେଁ, କେନ୍ତା କେନ୍ତା ଯେ ତମେମାନେ ବି ଟିକେ ଦେଖ। ଆଉ ଚାଲୁନ୍ ଆଜିର ଭିଡିଓକେ ଇନୁ ଷ୍ଟାର୍ଟ କର୍ମା। ଏଇଟା ଦେଖ, ମୁଇଁ ସକାଲୁ ପୂଜା ପାଠ କରିକିନା ଆପଣମାନଙ୍କୁ ବି ଟିକେ ଦର୍ଶନ କରି ଦଉଛେଁ। ଆମର୍ ଘରର୍, ମାନେ ଏଇଟା ହଉଛି ପୂଜା କ୍ୱାର୍ଟର ଏ। ଆଉ ମୁଇଁ ଏଠାନେ ହିଁ ପୂଜା କରସି। ପୂଜା ଫୁଜା କରି ସାରଲି କି ଏଇଟା ମୁଇଁ ନିନି ସାଙ୍ଗେ, ଆମର୍ ୟସ୍ମିନ୍ ସାଙ୍ଗେ ଏଇଟା ମୁଇଁ ଟିକେ ମଜା ମସ୍ତି କରୁଛେଁ। କେନ୍ତା କରବା ତମେ ଖାଲି ବ୍ଲଗ୍‌ରେ ଦେଖୁଥ। ଆଉ ଉତକୁଛି ଦେଖ। ଦେଖ। ଉଷଦ ଇଟା। ଅନକ ଆର୍ ମୁଇଁ ଇହାଦେ ଖେଲମୁ ନା ବେଟା। ବୁହୁନ୍। ଗାଲେ ପପିଟେ ଦିନ ବଲେ କେଡ଼େ। ଲାଲ୍ ହେଇଗଲାନ, ଦେଖ ଗାଲଟା ଲାଗିଗଲାନ ସବୁ। ମାମା, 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 ଦା, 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 ଦା। ମାମା, ମାମା, ମାମା। ଏ ନନକୁ। ହାଇ। ହାଇ ନନକ। ଇମାକୁ। ତ ଗାଇସ୍, ଆଜି ଆମର୍ ଘରେ ନାସ୍ତାରେ ବନା ହେଇଛେ ଏଟା ଇଟିଲି, ଏଟା ଆମର୍ ଚନା ଝୋଲ୍। ଦେଖ, ଏଟା ଚନା ଝୋଲ୍ ଏ। ଆଉ ଏଟା ଆମର୍ ମୁଗଫଲି ଚଟନି। ମିକ୍ସ କରିକିନା ଖାଇଲେ ବହୁତ ଭଲ୍ ଲାଗ୍ସି। ଚାଲ, ଫିଲହାଲ ନାସ୍ତା ଟିକେ କରିଦେମା, ଆଉ ତେଥିରୁ ବାକି କାମ୍ କର୍ମା ତାରପରେ। ଏଇଟା ମୁଇଁ ଅଧା ରାନ୍ଧି ସାରିଲିନ, ଏଇଟା ଭାତ ହେଇଛେ, ଦାଲି ଏଥିରେ ବସେଇଥିଲି, ହେଇ ସାରିଲାନ, ଖାଲି ପରଛିଲେ ହେବା। ଆଜି ପନିର ତରକାରୀ ହେବା। ଏଇଟା ପନିର, ଏଇଟା ଆଲୁ ମୁଇଁ ସିଝାଲିନ, ଆରୁ ଏବେ ଏଇଟା ପୁଟଲକେ ଛାନୁଛେଁ, ତାରପରେ ପନିରକେ ଛାନମି। ଆଉ ମସଲା ଏଇଟା ଦେଖ ବାଟି ସାରିଲିନ, ଆଉ ଦେଖଉଛେଁ ର, ମସଲା ବଟା ସରଲାନ ଦେଖ, ରାନ୍ଧମି ଆଉ ଟିକେ। ଆଉ ଇ ସବୁ ନେ ଦେଖେଇ ପାରବାର୍ କାରଣ ଏଇଟା କି ମୋର୍ନୁ ଟ୍ରାଇପଡ୍ ନାଇନ। ମୋର୍ନୁ ଟ୍ରାଇପଡ୍ ଗୁଟେ ଥିଲା, ବଟ୍ ସେଟା ହଲକା ଟ୍ରାଇପଡ୍, ମାନେ ଘାଏକେ ଭାଙ୍ଗି ଯାଏ କଚ୍ କାଚ୍। ହେଲେ ଫିଲହାଲ ତ ମୋର୍ ପାଖେ ଟ୍ରାଇପଡ୍ ନାଇନ କିଛି। ଯେବେ ମୋର୍ ପାଖେ ଟ୍ରାଇପଡ୍ ଆସ୍ବା, ସେତେବେଲେ ମୁଇଁ ଦେଖାମି, ମୁଇଁ କେନ୍ତା ରନ୍ଧାବଢ଼ା କରସି ଯେ। ଆଉ ଫିଲହାଲ ତ ଦେଖେଇ ନାଇଁ ହୁଏ, ଦେଖ ଇନୁ ଥୁଇବାର୍ ଜାଗା ହିଁ ନାଇନ କେନ୍ସି ଆଡ଼େ, ତ କେନ୍ଥି ଦେଖାମି କହ? ଆଉ ଟ୍ରାଇପଡ୍ ଆନଲେ ଥୁଇ ବି ହେବା, ତମକୁ ଦେଖେଇ ପାରମି ଭଲସେ କେନ୍ତା ରାନ୍ଧମି କାଣା କାଣା ଯେ। ଆଉ ନାଇନ ଟ୍ରାଇପଡ୍, ଆସ୍ବା ବହୁତ ଜଲ୍ଦି। फिलहाल तो मेरे पास पैसा नहीं है, जब पैसा होगा तब ट्राइपॉड लाएंगे। ତ ଫିଲହାଲ ରାନ୍ଧି ରୁନ୍ଧା ସାରସି, ଆଉ ତମର ମାନଙ୍କର ସାଙ୍ଗେ ଫିର୍ କଥା ଲାଗେ। କାଣା କାଣା ହଉଛେ ଯେ ଆଗକେ ବ୍ଲଗ୍‌ରେ କଣ୍ଟିନ୍ୟୁ ରହ। ଇଟା ଦେଖ, ମୁଇଁ ଗୁଟେ ମାନେ ଗ୍ୟାସ୍ ଥିରେ ଇଟା ମୁଇଁ ଦାଏଲ୍‌କେ ବସେଇ ଦେଇଛେଁ। ଆଉ ଇଟା ଆମର୍ ପନିରଟା ରେଡି ହେଇ ସାରିଲାନ, କେନ୍ତା ମସ୍ତ ଦିଖୁଛେ ଖାଲି ଦେଖ। ଖାଇବାର୍ ଲାଗି ଯେତେ ଟେଷ୍ଟି ଥିଲା ନା ନାଇଁ କହନ, ଇହାଦେ ସୋର୍ କଲେ ବି ମତେ ପୁରା କେନ୍ତା କେନ୍ତା ଲାଗି ଯାଉଛେ। ଆଉ ଇଟା ଦାଏଲ୍ ମୁଇଁ ପ୍ରେସର୍‌ରେ ଆକ୍ଚୁଆଲି କରିଥିଲି, ତ ଭଲ୍ କରି ଟିକେ ନାଇଁ ସିଝି, ତ ପରଝିଲା ଟାଇମ୍‌ରେ ମୁଇଁ ଇଟା ଫେର୍ ଘାଏ ଟିକେ ଫୁଟେଇ ଦଉଛେଁ, ଭଲ୍ କରି ସିଝବା ବୋଲି। ଆରୁ ଦେଖବ ନ, ଦାଏଲ୍‌କେ ପ୍ରେସର୍‌ରେ ଯେତେବେଲେ ଦେବ, ସେଥିର ସ୍ମେଲ୍ କେନ୍ତା ଗୁଟେ ମସ୍ତ ଆଏସି ନା। ତ ଇଟା ମୋର୍ ଦାଏଲ୍ ହେଇଗଲାନ। ଆଉ ଇଆଡ଼େ ଦେଖ, ନିନି ଆଇଛେ ଇଟା ଉପରକେ ଗାଧିକିନା, ତ ତାନୁ ମୋର୍ ମା। ତ ଇଟା ଖାଏବାର୍ ଟାଇମ୍ ହେଇଯାଇଥିଲାନ, ତ ମୁଇଁ ବାଢ଼ିକିନା ଇଟା ମସ୍ତ ଖାଉଛେଁ ଇନୁ ମସ୍ତ ଟିଭି ଦେଖିକିନା। ଆଉ ସନ୍ଧ୍ୟାରେ, ମାନେ ମୁଇଁ ଖାଇକିନା ଶୁଇ ପଡ଼ଲି। ତ ଇଟା 4 ବଜେ ଯେତେବେଲେ ମୁଇଁ ଉଠଲି, ତ ସେ ଟାଇମ୍‌ରେ ଇଟା ଭିଡ଼ିଓ ବନଉଛେଁ। ଇଟା ଆକ୍ଚୁଆଲି 4 ବଜେର ଭିଡ଼ିଓ ନାଇଁ ସେ, ଇଟା 6, 6:30ର ଭିଡ଼ିଓ ଏ। ଆରୁ ଆଜି ଦେଖ, ଇଟା ବାଦଲ ବାଦଲ ପାଗ୍ କରିଛେ। ଦେଖ ଗାଇସ୍, ଇଟା ବାଦଲ ବାଦଲ କରିଛେ ଆମର୍ ସାଇଡ୍ ଇଆଡ଼େ। ଦେଖ, ସନ୍ଧ୍ୟାର ଟାଇମ୍ ଏ, ଆରୁ ଆଜି ମା ଭାତ ବନେଇ ସାଇଲେନ। ଆଉ ସତ୍ କହେଲେ ହେବା, ମୁଇଁ ସନ୍ଧ୍ୟାରେ ଟିକେ ରାନ୍ଧି ନା ପାରେ, କାଏଁ ଯେ କି ବେଲେ ଟ୍ୟୁସନ୍ ପଢ଼ାସି ବୋଲେ, ସେଥିର୍ ଲାଗି ମା ସନ୍ଧ୍ୟାରେ ରାନ୍ଧସନ୍, ମୁଇଁ ସକାଲେ ରାନ୍ଧି ଦେସି, କିଛି କିଛିଟା କାମ୍ କରିଦେସି। ମାନେ ଭାତ୍ ଖାଲି ମା ରାନ୍ଧି ଦେସନ୍, ବାକିଟା ମୁଇଁ ରାନ୍ଧସି। ଆଉ ସକାଲେ ମୁଇଁ ରାନ୍ଧସି ଗାଧି ପାଧିକିନା। ତ ଆଜି ଇଟା ମା ରାନ୍ଧି ସାଇଲେନ ଭାତ, ବେଲେ ମୁଇଁ ଇଟା ଡାଲି ଟିକେ କରମି, ମୁଗ ଡାଲି, ମୁଗ୍ ଦାଏଲ୍। ତ ଇଟା ଦେଖ, ଆମର୍ ଫ୍ରିଜ୍, କିଛି ନାଇଁନ ଫିଲହାଲ ତ, ସାମାନ ଅଛେ, ଦେଖି ପାରୁଥିବ, ଆଉ କିଛି ନାଇଁନ। ଯାଉଁ ଟିକେ ରନ୍ଧା ବଢ଼ା କର୍ମା, ଏଥିରୁ ଆଗକେ ବଢ଼ମା।